ମର୍ଣ୍ଣିଂ ଏଭ୍ରିୱାନ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଠିକ୍ ଠାକ୍ ଥିବେ। ତ ଫ୍ରେଣ୍ଡସ୍, ଆଜି ମର୍ଣ୍ଣିଂ ହଉଛେ ମୋର୍ ଘରେ, ଆଉ କାଲି ଆସିଛେଁ ମୁଇଁ ଘର୍। ତ ମର୍ଣ୍ଣିଂ ଭାଇବଟା ଗାଁର ଗୁଟେ ଅଲଗା ପ୍ରକାରର ଆଏ। ସବୁନୁ ମାନେ ବଡ଼୍ ଗାଁ ଏ ଆମର୍ ଘରର୍, ଆଉ ଟିକେ ବୁଢ଼ୀ ହେଲାନ ତ ଧୀରେ ଧୀରେ ଚାଲୁଛେ। ତ ମା ଏଇଟା ଚା ବନେଇଥିଲା, ଯେନ୍ଟାକି ମୁଇଁ ଟିକେ ତପଉଛେଁ। ଆଉ ମା ବାପା ଏଇଟା ପିଠା ବନଉଛନ୍। କାଏଁ ପିଠା କହ? ବବରା ପିଠା। ତ ଏଇଟା ଖାଇ ପକାଲି ମୁଇଁ, ଖାଇ ସାରଲି, ପିଠା ଟିକେ ଖାଇଦେଲି, ଖାଇ ସାରଲି। ଆଉ ବାପା ମତେ କାମ୍ ଗୁଟେ ଦେଲେ, ଯେନ୍ଟାକି କଲର୍ ମାରବାର୍ ଥିଲା। ତ ମୁଇଁ କଲର୍ ମାରଲି ତାର୍ ବାଦେ। ଆଉ ଏକ୍ଚୁଆଲି ଚୁନ୍ ଯେନ୍ ମାରସନ୍ ନି, କାନ୍ଥି ତଲର୍ କଲର୍ଟା ମାରଲି ମୁଇଁ। ଆଉ ଦେଖିପାରୁଥିବ ଏଇଟା କଲର୍। ଆଉ ଏଜ୍ ଆମର୍ ଗାଁର ଯାତ୍ରା ଏ, ତ ଷ୍ଟାର୍ଟିଂ ଯାତ୍ରା ଏ, 29, 30, 31 3 ଦିନ୍ ଅଛେ। ଆଉ ଆଏଜ୍ ଅଛେ ଜୁନିୟର୍ ମାନକର୍ ଡ୍ୟାନ୍ସ, ଆଉ ଦେଖା ବି ହେଲା, ସନ୍ଧ୍ୟା ବେଲେ ଯିବି ମୁଇଁ, ଆଗଦି ଭିଡ଼ିଓ ଥି ବି ଦେଖବ। ତ ପହେଲା ତ କଲର୍ ମାରି ଦଉଁ ଯେନ୍ କାମ୍ ଦିଆ ହେଇଛେ। କଲର୍ ମାରବାର୍ ମୁଇଁ କମ୍ପ୍ଲିଟ୍ କରିଦେଲି, ଆଉ ଦେଖିପାରୁଥିବ ଏନ୍ତା ମାରିଛେଁ ମୁଇଁ, ହେଲା। ଟା ପ୍ରାୟ ମାନେ ଇ ସବୁଟା ମୁଇଁ ହିଁ କରସିଁ। ତାର୍ପରେ ମୁଇଁ ଗାଧି ବୁଡ଼ି ପକାଲି, ଆଉ ଦେଖୁଛେଁ ଯେ ମା ଆଉ ବାପା ଆଉ ବାବୁ ଖାଉଛନ୍, ଲଞ୍ଚ ଖାଇ ପକାଲେନ 12:30 ନୁ ଆଏଜକା ବହୁତ ଜଲ୍ଦି। ମତେ ବି ବହୁତ ଭୋକ୍ଟେ ଲାଗୁଥିଲା, ମୁଇଁ ବି ବାହାର କରି ପକାଲି, ଦୁଆରେ ଖାଏଲୁ ସମସ୍ତେ ମିଶିକିରି ଆଏଜକା। ଆଉ ଏଇଟା ବାବୁ କମେଡି ଦେଖୁଥିଲା ଆଉ ହସି ହସି ସେ ଖାଉଥିଲା। ଆଉ ଏନ୍ତା ହିଁ ଏ, ଘରେ ଥିଲେ ଗୁଟେ ଅଲଗା ମଜା ଏ। ଆଉ ଏଇଟା ଆମେ ଦୁଇପହରେ ବାହାରି ଗଲୁ, ବାପାର ATM pin generate କରବାର୍ ଥିଲା ବିଲେଇମୁଡ଼ାନେ। ତ ଏଇଟା ବାବୁ କାଏଁ କହୁଛେ ଏଖେନ୍ ଦେଖ। ଫଟୋ କରୁଛି ଇଆରେ। ଫଟୋ କରୁଛି। ମତେ? ଏ ବୁଆ ଗଲା, ଫଟୋ କରିଦେଲା। ତ ତାର୍ପରେ ଆମେ ବାହାରଲୁ ଏଟା ଆମର୍ ଗାଁ ଏଇଟା ମୀନା ବଜାରନେ ଟିକେ ଅଟକିଥିଲୁ, ଏଟା କାଣା କାଣା ହେଇଛେ ଦେଖମୁ କହିକିରି। ତାର୍ପରେ ରିଟର୍ନ ଆସ୍ଲି ଆଉ ମା ପୂଜା କରବାର୍ ଲାଗି ଯାଉଥିଲା, ବାହାରୁଥିଲା, ତ ପଟାପଟ ସେ ରେଡି ହେଇଗଲି ଆଉ ମା ସଙ୍ଗେ ଏଇଟା ଆମେ ସମଲେଇ ପୂଜା ଦେଖଲୁ ପହଲେ। ଆଉ ଲାଇଟ୍ ନିହା ଜଲେନ, ଟିକେ ଅନ୍ଧାର ଟାଇପ୍ର ଅଛେ, ଦେଖିପାରୁଥିବ। ତାର୍ପରେ ଏଇଟା ମୀନା ବଜାର ଆଡ଼େ କାଣା କାଣା ଆସିଛେ କହିକିରି ଦେଖଲୁ। ଆଉ ବାବୁ ଏଇଟା ବାଇକ୍ ଟିକେ ବସିଗଲା। ସେ ଛୁଆମାନେ କାଏଁ କର୍ମା କହ, ଛୁଆମାନେ ଏନ୍ତା ହିଁ ଥିସନ୍। ଆଜ୍ ପହେଲା ସେ ଆଜ୍ ନୁ ଏନ୍ତା କରୁଛେ ବେଲେ କାଏଲ୍ ପରଦିନେ କେନ୍ତା କରବା କିଏ ଜାନିଛେ। ତ ଏଟା ଟିକେ ଜମ୍ପିଂ ବାଲା କରଲା ଯେନ୍ ଡେକ୍ସନ୍ ଯେ ଏଟା। ଆଉ ସମସ୍ତେ ଆସ୍ବ ଆମର୍ ଗାଁର ଯାତ୍ରା ଦେଖବାର୍ ଲାଗି, ହେଲା। ପୂଜାନେ ଆମେ ତାର୍ପରେ ରିଟର୍ନ ଆସ୍ଲୁ, ଷ୍ଟାର୍ଟ ହେଲା ପୂଜା। ଆଉ ପୂଜା ଟିକେ କଲୁ ଆଉ ତାର୍ପରେ ଆମେ ପଲେଇ ଆସ୍ଲୁ। ତ ବାବୁ ଟିକେ ପଢ଼ା ଲେଖା କଲା, ଏଇନା ସାନ୍ଟା ବନେଇ କାଁଜେ କହୁଥିଲା ମତେ, ବଟ୍ ମୁଇଁ ନି ବନେଇଦେଲି ବେଲେ ସେ ନିଜେ ନିଜେ ଏଇଟା ବନଉଥିଲା। ଆଉ ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା, କମେଣ୍ଟ ଦ୍ୱାରା ବତାବ। ଆଉ ନେକ୍ସଟ ଡେ ଆଣ୍ଡ ଥାର୍ଡ ଡେର ଭିଡ଼ିଓ ବି ଆସ୍ବା, ତ ଦେଖବାର୍ ଲାଗି ନି ଭୁଲବ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବ ଆଘନୁ, ହେଲା। Thank you for watching this vlog.